ଧର୍ମସ୍ୟ ସର୍ବମଙ୍ଗଳ ହୋ। ଆନନ୍ଦେ କୁମାର ହରି। ହରି ହରି ବୋଲ। ଜନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ। ଆନନ୍ଦେ କୁମାର ହରି। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ଗେଲେ କତେ ଚୁମା ଦି ଡରୁକେ। ସିଗାରେଟ ନାଇଁ ଲଗେଇ ଦେଲା। ସିଗାରେଟ ଲଗେଇ ଦେଲା। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର। ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର ଭିଡିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ଆଜି ଆମେ ଯିମୁ ଆମର୍ ଗାଁକେ, ଆମର୍ ନନ୍ଦର ବାହାଘର ଅଛେ, ଆରୁ ଆଜି ବରାତି ଆସ୍ବା। ତ ଏବେ ଆମେ ବାହାରିମୁ। ଆରୁ ଇଆଡ଼େ ବାବୁ ଆରୁ ଡୋରୁ କିନା ତାକର୍ ଚାଲିଛେ, କୁସ୍ତି ଚାଲିଛେ। ହାତୀ ସାଙ୍ଗେ ଚାଟି ଲଢୁଛେ ଦେଖ। ହାତୀ ଆର୍ ଚାଟିର୍ କୁସ୍ତି ଚାଲିଛେ। ଏ ବାବୁ, ଯେ ଗୀତ ଗାଇବ ତାକେ 5 ଟଙ୍କା। ଚାଲ, ଗୀତ ଗାଅ। ତୁମେ ତ ଆପେ ଦେଖ ଆଇ ନାଇଁ। ତ ଦେଖ ଆଇ ନାଇଁ। ହଁ। ଆରେ ମୁଇଁ ଗାଉଛେ, ଆମ ପଟେ। ନାଚ ଗୋ ମାଣି ଚପଲ ପଡ଼େଇ, ଆଲୋ ମୁସୁ 100 ଟଙ୍କା ଦେଇବା, ତତେ ଛାଡ଼ି 100 ଟଙ୍କା, ମକେଟ 100 ଟଙ୍କା ଦିଅ ଅମ୍ମି। ତୋର ଗାନା ଶୁନି କରି ଲୋକ ଭାଗବେ ନା। ଆର୍ ଗୁଟେ କହୁଛେ ରେ। ଚାଲ, ଚାଲ, ଖୁବ୍ ହେଇଗଲା। ଖୁବ୍ ହେଇଗଲା, ଚାଲ। ଆମେ ଏବେ ରେଡି ହେମୁ, ଗାଁ ଯିବାର ଅଛେ ଆମେ ସମସ୍ତଙ୍କେ। A few moments later. ତ ଆମେ ଏବେ ବାହାରିଲୁ ଗାଁକେ। ଆରୁ ନାଇଁ ଦିଦି, ବାଇକ୍ ନେ ଯାଉଛୁ ନା। ହଁ, ଖରା ଜବର ହେବା ନା ବାକି। ଆ, ଜଲଦି ଆ। ଡୋରୁ ବି ଯାଉଛେ ଆମର୍ ସାଙ୍ଗେ। ହେନକେ ଯାଇକିନା ମୁଇଁ ଭିଡିଓ କଣ୍ଟିନ୍ୟୁ କରବି, କାଏଁ କି ବହୁତ ଖରା ହଉଛେ। ବାବୁ, ଇ ଗେଟ୍ ବି ଢାକି ଦେ ନା। ଇ ଗେଟ୍ ବି ଦିଦି। କ୍ଲିପ୍ ଲଗା। ଲଗା। ଚାଲ ଆମେ। A few moments later. ଏ ରୋଡ ବନଲା ନା? କେନ୍ଟା? ଆମର ରୋଡ ବନଲା। ହେଟା? ହାଇୱେ? ପୁରା ଗାଁ ଭିତରେ ଯାଉଛେ ନା, ଯେ ଗାଁକେ ଛାଡ଼ି କରି ଯାଉଛେ ନା? ଏବେ ଆମେ ପହଞ୍ଚି ଗଲୁ ପୁରା ହାଇୱେ ତକ୍। ଏଟା ହାଇୱେ ରୋଡ ମସ୍ତ ହେଇଛେ ଦେଖ। ୱାଓ। ବହୁତ ସୁନ୍ଦର ହେଇଛେ। ଇ ବାଟେ କେତେ ଚଉଡ଼ା ରୋଡ, ଆରୁ ଇ ବାଟେ ବି କେତେ ଚଉଡ଼ା ରୋଡ, ହାଇୱେ। ବାଇପାସ୍ ନା? ବାଇପାସ୍, ବାଇପାସ୍। ବାଇପାସ୍ ରୋଡକେ ଲାଗିକିନା ଆମର୍ ଗାଁ ଅଛେ। ଦେଖଲୁ, ଏ ଦେଖ, ଏନେ ସବୁ ଆୟୋଜନ କରାହେଇଛେ। ଏଟା ଆମ ଘର୍, ଏଟା ଆମ ଗାଁ। ତ ଆମେ ପହଞ୍ଚିଲୁ ଏବେ ଗାଁନେ। ଆରୁ ଇଆଡ଼େ ଦେଖନ୍, ଏଟା ବ୍ୟାନର ମାନେ ଲଗା ହେଇଛେ, ହେନେ ସବୁ ସ୍ୱାଗତ କରବା ଲାଗି ଅଛନ୍ ସମସ୍ତେ। ଏଟା ମୋର୍ ନନ୍ଦ ଆରୁ ଭାଇଙ୍କର ଫଟୋ ଲାଗିଛେ, ଦେଖ, ଇଆଡ଼େ ଗୋଟେ ଲାଗିଛେ। ଆରୁ ଇଆଡ଼େ ବି ମୋର୍ ନନ୍ଦରଟା ଆର୍ ଭାଇର ଫଟୋ ଲାଗିଛେ। ବହୁତ ସୁନ୍ଦର ଦିଶୁଛେ ଯୋଡ଼ି ଫଟୋରେ, ଆର୍ ରିଏଲରେ ତ ଆର୍ ବି ସୁନ୍ଦର ଯୋଡ଼ି ଏ ଦୁଇ ଲୋକରଟା। କେନ୍ତା କିନା ସଜେଇଛନ୍ ଏଟା ଏଣ୍ଟ୍ରାନ୍ସକେ। ଆଉ ଖୁବ୍ ଖରା ବୋ। ଇଆଡ଼େ ଦେଖନ୍, ଏଟା ବରାତି ପାର୍ଟିର ସ୍ୱାଗତ ଲାଗି ଲଗେ ସବୁ ଏଟା ଦୀପ ଦୁପା ମାନେ ରେଡି କରିଛନ୍, ଝୋଟି ପକେଇକିନା। ଆମ ଶାଶୁ ମାନେ, ମୋ ନନ୍ଦ ମାନେ ହେଟା ସ୍ୱାଗତ ନେ ଅଛନ୍। ଆରୁ ଭୋଜିର ଆୟୋଜନ ହେ ବାଟେ ଦେଖ, ହେଟା ଆମର୍ ବାରି ଅଛେ, ତ ହେ ବାଟେ ଭୋଜିର ଆୟୋଜନ ଲାଗି ଏଟା ଭୋଜି ହେ ବାଟେ ହେବା। ଚାଲିଛେ, ମୋର୍ ନାନା କେ ଛନ୍ ଦେଖ। ହାଇ। ତମେ ଭଲ୍ ନାଇଁ କରବା, ବାକି ସାଙ୍ଗେ ସାଙ୍ଗେ ପଲେଇବ। କାଁ କରବ, ତୁମର ମାମୁଁ ତ ଦେଖୁଛ। ଆଉ ମାମୁଁ ଅଛନ୍, ଗୁଟେ ଦିନ ଲାଗି ବି ତମେ ଟାଇମ୍ ନାଇଁ କର, ନାଇଁ ଆସି ପାର। ପାରୁଛନ୍ ଆରୁ। ପଲେଇବେ ନା। ଆର୍ ଇଆଡ଼େ ବେଦି ବୁଦା ସବୁ ତ ଚାଲିଛେ ରେଡ଼ି। ବରାତର ସ୍ୱାଗତ କରମୁ ଏବେ ଆମେ। ପାଖେ ହେଲାନ ବରାତି ବାଲେ, ଶୁଭୁଛେ ନା ତାଙ୍କର ଡିଜେ ଫିଜେର ଆବାଜ ଆସୁଛେ ନା। ବେଦି ଏନ୍ତା ବନା ହେଇଛେ, ହେନେ ଭୋଜି ଖାଉଛନ୍ ଦେଖ। ହେନେ ଭୋଜି ଖାଇବା ବ୍ୟବସ୍ଥା କରାହେଇଛେ, ହେନେ ଗୋଟେ, ଆର୍ ସେ ବାଟେ ତ ବଡ଼ ପଡ଼ିଆ। ହଁ, ହେନେ ଆର୍ ଏନେ ଭୋଜି ଖାଇବାଟା କରାହେଇଛେ। ଆର୍ ଆମ ଆଈ ମନକେ ଦେଖଉଛେ। ତ ଦେଖ, ଏଟା ଆମ ଆଈ, ଏଟା ଆମର ବାପାର ମା, ବୋଇଲେ ଆମର ଶଶୁର, ତାଙ୍କର ମା, ଏଟା ଆମର ବୁଢ଼ୀ ମା ଦେଖ। ଆରୁ ବହୁତ ଦିନ ପରେ ଦେଖିଲି ମୋର ବୁଢ଼ୀ ମାକେ। ଆରୁ କାନ୍ଦୁଛନ୍। ଓ ଧନ, ଧନ, ମୋର୍ ନାତେନ୍ ଆଜି ଯିବା ନା ବୋଲିକରି କାନ୍ଦୁଛନ୍ ବୁଢ଼ୀ ମା ଏଟା। ତୁମ୍ ପଡ଼, ତୁମ୍ ପଡ଼, ତୁମ୍ ପଡ଼। ଏଟା କାନ୍ଦୁଛନ୍ କେତେ। ନାଇଁ କାନ୍ଦ, ନାଇଁ କାନ୍ଦ, ତୁମ୍ ପଡ଼। ଆମ ସାନ ନନ୍ଦକେ ଦେଖ। କାଁ ହେଲା? ହସି ଦଉଛ? କାଁଟା ଘିନିଦେବି? ମେକଅପ୍ ସାମାନ? ମେକଅପ୍ ସାମାନ ଦରକାର ପରେ। ମେକଅପ୍ ସାମାନ ଦରକାର ଆମ ନନୀକେ ଦେଖ। ତମେ ତ ଖୁବ୍ ସୁନ୍ଦର ଦିଶୁଛ। ତମେ ତ ଖୁବ୍ ସୁନ୍ଦର ଦିଶୁଛ। ହେଁ? ହସି ଦିଅ ଟିକେ, ହସି ଦିଅ, ଦେଖ। ଏ ବାବା, ବାବା, ହସି ଦିଅ ଟିକେ। ଲାଜ ହେଇଗଲେ ନା। ଇଆଡ଼େ ବାବୁ ବସିକିନା ଫୋନ୍ ଦେଖୁଛେ, ଫୋନ୍ ନେ ବିଜି। ଆର୍ ଆମ୍ମା ସାନଟା ଗୁଟେକେ ଧରିଛନ୍, ରସଗୁଲ୍ଲା ଗୁଟେକେ ଧରିଛନ୍, ଦେଖ ପୁରା। ରସଗୁଲ୍ଲା ଗୁଟେକେ ଧରିଛନ୍। ବାବୁ ଫୋନ୍ ଦେଖବାନେ ବିଜି ପୁରା। A few moments later. ଏଟା ମଣ୍ଡପ ଆର୍ ଏଟା ପୂଜାରୀ ଆଜ୍ଞା ଏବେ ସବୁ କାମ ଷ୍ଟାର୍ଟ କରବେ। ଭୋଜି ବି ଅଲମୋଷ୍ଟ ସରିଗଲା ନା, ଦେଖଉଛେ। ହେନେ ଭୋଜିର ଆୟୋଜନ କରାହେଇଥିଲା। ଏଟା ବାରି, ଆମର ବାରିକେ ସଫା କରିକିନା। ହେ ବାଟେ ଆଗକେ ଖନ୍ଦାଶାଲ ଅଛେ, ତ ଖନ୍ଦାଶାଲକେ ଆମେ ନାଇଁ ଯାଇପାରୁଁ ଟିକେ, ହେଥିଲାଗି ହେ ଆଡ଼ର ଆଗକର ଭିଡ଼ିଓ ନାଇଁ ସେୟାର କରିପାରେ, ଏତ୍କିନୁ ଦେଖେଇ ଦଉଛେଁ। ଇଟା ବାରିକେ ସଫା କରାହେଇଛେ। ଆରୁ ଇ ବାଟେ ସବୁ କାଠି କୁଠା, ଏଇଟା ବି ଆମର ବାରି। ଦେଖ ହେନୁ, ଏଇଟା ସବୁ ଆମର ବାରି। ଏଇଟା ଦୁଆର, ଏଇଟା ବି ଦୁଆର, ଏଇଟା ଆଡ଼କିର ଦୁଆର ଅଛେ। ଆର୍ ଦେଖଉଛେଁ, ଆର୍ ବି। ଇ ବାଟେ ବି, ଇଟା ବି ବଡ଼ ଯେନ୍ଟା ଓସାର ଅଛେ, ଏଇଟା ଆମର ଦୁଆର ଅଛେ, ଏଡ଼କିଟା। A few moments later. ଏଇଟା ଆମର ନନ୍ଦକେ ବାହାର କରୁଛନ୍, ବେଦି ନେକେ ଆନୁଛନ୍। ଏବେ ଇନେ ଯାହା ବି ପୂଜା ପାଠ ହେସି, ସେଟା ହେବା। ଟାକନ୍ ବାନ୍ଧବେ। A few moments later. ଏଟା ସଜଉଛନ୍, ଦେଖ, ଏଟା ଝୋଟି ପକା ହେଇଛେ, ଆରୁ ସେ ଲଗେ ଟମାଟର, ଦୀପ, ସେ ଟମାଟର ନେ ଧାନ ମାନେ ଗେଞ୍ଜିଛନ୍। ବହୁତ ସୁନ୍ଦର ଦିଶସି ଏଟା, ରାତିରେ ତ ଆର୍ ସୁନ୍ଦର ଦିଶସି, ଦିନ ବେଲା ବି ବଢ଼ିଆ ଦିଶବା। କଲସି ଗରିଆ ରଖା ହେଇଛେ, ତାପରେ ପରାତ, ତାପରେ ଆର୍ ଥରେ ଗରିଆ, ଏନ୍ତା କିନା ସୁନ୍ଦର କିନା ସଜେଇଛନ୍ ଏଟା। ଯେତେବେଲେ ବରାତି ପାଖକେ ଆସବେ, ହେତ୍କି ବେଲେ ଏନେ ଦୀପ ମାନେ ଲଗେଇଦେଲେ ବଢ଼ିଆ ଦିଶବା। ଏଟା ଆମର ସମୀର। ଆସୁଛନ୍ ନା, ବରାତି ଆସୁଛନ୍ ନା କେନ୍ତା? ତ ଏଟା ଆମର ସମୀର, ଏଟା ତାର ମୁହଁ ଯେତେ ଖରା ନାଇଁ, ଏଟା ଟମାଟର ପରା ହେଇଯାଏସି ହେଲା। ବିନା ଖରା ନାଇଁ ଗୁରା। ବିନା ଖରା ନାଇଁ ଗୁରା। ଏଟା ମୋର ନାନା, ଏଟା ମୋର ନାନା, ଏଟା ମୋର ଭାଞ୍ଜିକେ ଦେଖ। ହାଏ କରିଦିଅ, ହାଏ କରିଦିଅ। ବାବୁ ଏଟା ଶୁଇଦେଲା। ହାଏ କରିଦିଅ, ହାଏ କରିଦିଅ। ଶୁଇଦେଲା, ମୋର ଭାଞ୍ଜି ହାଏ କରୁଛନ୍। ସମୀର ନେ ଯେତେ ପିଲା ଛୁଆ ପୁରା ଲଟକି ଯାସନ୍ ନା, ପୁରା ଅଠା ପୁରା ଲଟକି ଯାସନ୍ ନା। ଏନ୍ତା ହେନ୍ତି କରିଦିଅ। ହେନ୍ତି କର, ହେନ୍ତି। ବରାତି ଆସୁଛନ୍ ନା ବୋଧେ, ହେଥିର୍ ଥାଲି ଥୁଲା ମାନେ, ସରି, ପରାତ ମାନେ ରେଡି କରୁଛନ୍। କାକେ ତ ଏଇନେ ଚଷମା ମାଗିଦେବି ମୁଇଁ। ଏଟା ବର ପିଲାକେ ବରବା ଲାଗି, ସ୍ୱାଗତ କରବା ଲାଗି ଏଟା ସବୁ ଏଟା ରେଡି କଲେ ନା। ଏଟା ଟୁଆଲ ମାନେ, ଏଟା ପଇସା ମାଲା ସବୁ ଗୁଥି ଗୁଥା କିନା ରେଡି କଲେ ନା। ଏଟା ସବୁ ଗାଁ ଯାକର ଲୋକ୍ ଏଟା ବରାତି ଦେଖି ଆସିଛନ୍ ଦେଖ। ବରାତି ଦେଖବା ଲାଗି ଏନେ ଶୀତଲା ତଲେ ଠିଆ ଉଠିଛନ୍ ସବୁ ଲୋକ୍। ଆର୍ ଆମେ ଚାଲଲୁ ଏଟା ବରାତକେ ସ୍ୱାଗତ କରି। ଇ ବାଟେ ଭାଇକେ ଢାକଲେ ନା, ଏଟା ଏବେ ମୋର୍ ନନ୍ଦକେ ବି ନେଇକିନା ଆସବେ, ବେଦିନେ ପୂଜା ହେବା, ହେଥିର୍ ଲାଗି ଭାଇକେ ଢାକିଦେଲେ। ଇନ୍ଦ୍ରାଦି ଦଶଦିକ୍ପାଳାଭ୍ୟୋ ଧୂପା ପତ୍ରାକ୍ଷତ ପୁଷ୍ପାଞ୍ଜଳି ସମର୍ପୟାମି। ସ୍ଥାନେଶ୍ୱରୀ। ପୂଜା ଚାଲିଛେ ଏଇନେ। ସୌଭାଗ୍ୟଦାୟିନୀ। ସ୍ଥାନ କାମପ୍ରଦେ ଦେବୀ ସଦା ମଙ୍ଗଳକାରିଣୀ। ଇ ବାଟେ ସମୀରକେ ଦେଖଉଛେଁ। ସମୀର ଇ ଲଗେ ମୋର୍ ଭାଞ୍ଜିକେ ମେହେନ୍ଦି ଲଗେଇ ଦଉଛେ କେନ୍ତା କରି। ଏଟା କାଏଁ ଉଷୁମ କରି ଲଗେଇ ଦଉଛୁ ରେ? ଭଲ୍ କରି ଲଗେଇ ଦେ। ନାଇଁ, ନାଇଁ। ଏନେ ମେହେନ୍ଦି ଲଗା ଲୁଗି ଚାଲିଛେ। ଇ ବାଟେ ପୂଜା ହଉଛେ। ଶୁଭାନି ଭବତୁ। ମାସେ ମାସେ ଚୈତ୍ର ମାସେ କୃଷ୍ଣପକ୍ଷେ କୃଷ୍ଣାଭ୍ୟାମ୍। ଏଟା ଆମ ଶାଶୁ ଆର୍ ମାମୁଁ କିନା ବସଲେ ଏଇ ଲଗେ ବେଦି ନେ ବି। ଏବେ ଏଇଟା ହେବା ନେ? କନ୍ୟାଦାନ ହେବା? ନାଇଁ, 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 ଲଗନ। ଲଗନ ଧରାଇବେ? ଏଇଟା ହସ୍ତ ହଁ, ହଁ, ହସ୍ତଗଣ୍ଠି ପଡ଼ବା। ଭାସ୍କର ବିତପାଲ ବରୁଣା ଧର୍ମାଦିପାଲ ଗ୍ରହାନ୍ ପ୍ରଦ୍ୟୁମ୍ନ ନଳ କୁବେର ଯଥା ରାମ ଦେବସ୍ୟ ସୀତାଃ ଯଥା ରାବଣସ୍ୟ ମନ୍ଦୋଦରୀ। ଛାଡ଼ି ଦିଅ ମାତା। ଯଥା ବ୍ରାହ୍ମଣସ୍ୟ ସାବିତ୍ରୀ ଯଥା ନଳସ୍ୟ ଦମୟନ୍ତୀ ଯଥା ବ୍ରାହ୍ମଣସ୍ୟ ସାବିତ୍ରୀ ଅହଲ୍ୟା ଦ୍ରୌପଦୀ ତାରା କୁନ୍ତୀ ମନ୍ଦୋଦରୀ ଯଥା। ପଞ୍ଚକନ୍ୟା ସ୍ମରେ ନିତ୍ୟହଂ ମହାପାତକ ନାଶନଂ। ପୁଣ୍ୟ ଅଶୋକ ନଳେ ରାଜା ପୁଣ୍ୟ ଅଶୋକ ଜନାର୍ଦ୍ଦନ ପୁଣ୍ୟ ଅଶୋକ ସ ବୈଦେହୀ ପୁଣ୍ୟ ଅଶୋକ ଚାହଂ। ଏଷଭ୍ୟ ଯଥା ବିଭାଗହଂ ଗଙ୍ଗା ସିନ୍ଧୁ ସରସ୍ୱତୀଶ୍ଚ ଯମୁନା ଗୋଦାବରୀ ନର୍ମଦାଃ କାବେରୀ ସରଯୂ ମହେନ୍ଦ୍ର। ଏଷଭ୍ୟ ଯଥା ବିଭାଗହଂ। ବରକନ୍ୟାଙ୍କର ଦୁଃଖ ଯାଏ ସୁଖ ପ୍ରାପ୍ତି ହୋ, ଆନନ୍ଦେ ଏକବାର ବୋଲ। ହରି ଓମ୍। ଗଙ୍ଗା ସିନ୍ଧୁ ସରସ୍ୱତୀଶ୍ଚ ଯମୁନା ଗୋଦାବରୀ ନର୍ମଦାଃ କାବେରୀ ସରଯୂ ମହେନ୍ଦ୍ର ତନୟା ରାମବତୀ ରେଣୁକାଃ। क्षिप्रा भोगवती महासुरनदी चित्रोत्पला गण्डकीः। पुण्य पुण्यजले समुद्रसहिताः कुर्वन्तु ते मङ्गलम्। झल्ली झर्झरिका मृदङ्गपटुः भेरी च शङ्खध्वनिः। वीणा डम्बरु च नाञ्चन प्रणवो घण्टारवो घर्घराः। तालकाहालदुन्दुभिर्डम्बरु ढोकाश्च वंशीध्वनिः। ऋते वाद्यगणाः सुरसहिताः कुर्वन्तु ते मङ्गलम्। ଏବେ ହସ୍ତଗଣ୍ଠି ପଡ଼ଲା, ଏଟା ଏବେ ମୋର୍ ଦିଅରକେ ଡାକୁଛନ୍। ଆଉ ଚାଲ ଟିକେ ଦେଇଦେବ। ଆଉ ତିନି ଆଙ୍କିନେ ଟିକେ ଉଠାଲା ବେଲେ କରିଦେବ। ଆଉ ସେ ସୂତାକେ ଖୋଲିଦେବ। ଏଟା ମୋର୍ ଦିଅର ଆଇଲେ ଏବେ, ଏଟା ସୂତା ଫିଟଉଛନ୍। ଗଣ୍ଠି ଖୋଲବେ ନା କେଁ? ହଁ। କେଶବ୍ୟ ଶ୍ରୀମଜ ପଙ୍କଜାକ୍ଷେବିଷ୍ଟର ହରିହରୋ ବାୟୋ ମହେନ୍ଦ୍ରାନଳଃ। ଚନ୍ଦ୍ରୋ ଭାସ୍କର ଦିକ୍ପାଳ ବରୁଣାଃ ଧର୍ମାଦିକ୍ପାଳ। ଖୋଲି ରଖିଦିଅ। ମଙ୍ଗଳମ୍। ଖୋଲି। ଦୀନବନ୍ଧୋ ରାଜାଦାନବେନ୍ଦ୍ର ମହାବଳଃ। ତ୍ୱାଂ ପରିବଧ୍ନାମି ରକ୍ଷ ମାଂ ଶରଣାଗତଃ। ଯେ ମୁଡ଼ିଆର ମାର ଭଞ୍ଜା। ହେ ଦେଖ କ୍ୟାମେରା ବାଟକେ ଟିକେ। ଆରେ ଦିଅ ହଟା କିଛି ଆର୍ ଛୋଟ ମକା ହା। ଜରୁର କର। ତ ଭାଇ ଖୁସି କରିନେବ। ହେଲା? ଗ୍ରାମସ୍ୟ ସର୍ବମଙ୍ଗଳ ହୋ ଆନନ୍ଦେ କୁମାର ହରି। ହରି ହରି ବୋଲ। ଜନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ଆନନ୍ଦେ କୁମାର ହରି। ବରକନିଆକେ ଏବେ ଉଠେଇଲେ। ଦେଖେ, ହୋମ୍ ହେବା। ହଁ। ହରି ବୋଲ। ଚନ୍ଦ୍ରୋ ଭାସ୍କର ଦିକ୍ପାଳ ଚିନ୍ତାମଣି ମଙ୍ଗଳଂ ଆୟୁଷ୍ମାନ ଭବଃ ସର୍ବାରିଷ୍ଟ। ମାଙ୍ଗରେ ମନ୍ତ୍ରମୁଗ୍ଧେ ସଦା ଦେବୀ ଦୁର୍ଗେ ଦେବୀ ନମୋସ୍ତୁତେ। ଶରଣାଗତ ଦୀନାଥଂ ପରିତ୍ରାଣାୟ ପରାୟଣେ ସର୍ବଶାନ୍ତି ହରେ ଦେବୀ ନାରାୟଣୀ ନମୋସ୍ତୁତେ। ଏବେ ହୋମ୍ ହେବା ନା? ହୋମ୍ ହେବା ଏବେ। କାଁ ହେଲୁ? ଏଇଟା ହୋମ୍ ହଉଛେ ନା? ଏଇଟା ଏବେ ହୋମ୍ ହଉଛେ। ହୋମ୍ ହେଲା ପରେ ଉଠେଇବେ ବରପିଲା କନିଆ ହାରିକେ, ଘରକେ ନେବେ, ଭାତ ଭୁତା ଟିକେ ଖୁଏଇବେ ନା ଜେଜେ, ଭାତ ଭୁତା ଟିକେ ଖୁଏଇବେ, ତାପରେ ବଟେଇ ଦେବେ ନା। ହେନ୍ତି କେଁ? ବସେଇବେ ଯେ ଚଉଲ୍ ବାଣ୍ଟିବେ। ହଁ, ହଁ, ବନ୍ଦେଇବେ ନାଇଁ କେଁ, ଟିକା ବନ୍ଦାପଣା ଦେବେ। କନିଆ ସବେ, ଓଇତି ସବୁ ହେବା ନା, ହେଥିର୍ ଲାଗି ବେଲ୍ ହେବା ବୋଲୁଥିଲେ ନା କି ନାଇଁ? ଓହୋ। ତ ଇଆଡ଼େ ହେନ୍ତି ହେଲେ ସେ ସମାଜ ବସିକରି ଯେନ୍ଟା ସାମାନ ସପା ହେସି, ସେଟା ଇନେ ସପି ଦେବେ ନା? ଓହୋ, ମୁଇଁ ଆମର୍ ଗାଁର ବାହା ଏଇଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ, ତ ମୁଇଁ ବି ନାଇଁ ଜାଣିଥାଇ। ହୋମ୍ ଜୋମ୍ ବି ହେବା, ସାମାନ ବି ଇନେ ଏକା ସପବେ ନା। ଟିକା ବନ୍ଦାପଣା ଦେଲା ପରେ ତ ଟିକେ ଲେଟ୍ ହେବା, ଆର ବାବୁ ଟିକେ ଘର୍ ଗଲେ ଖାଏବା, ହେଥିଲାଗି ଆମେ ଯଉଛୁଁ ନା ଏନ। ବାବୁ, ଚଲ୍। ଡୋରୁ କେନେ ଗଲା? ଡୋରୁ ଆର୍ ବାବୁକେ ଧରିକିନା ଆମେ ଯଉଛେଁ ନା ଘରକେ। ତାପରେ ଆମ୍ମା ମାନେ ନନୀକେ ବଟେଇ ଦେଲା ପରେ ଆସବେ। ଆମେ ବାହାରିଲୁ, ଏବେ ଯଉଛୁଁ ନା, NH ଆର୍ ଥରେ ଦେଖେଇ ଦଉଛେଁ। NH ନାଇଁ ସେ ରେ, କାଁ ବୋଲସ? Bypass, bypass. Bypass road ଟିକେ ଦେଖ, ଏଟା କେନ୍ତା ହେଇଛେ ଦେଖ, ମସ୍ତ। ଇଆଡ଼େ ଏତେ ଓସାର, ଆରୁ ଇଆଡ଼େ ବି ଏତେ ଓସାର। ଏଇଟା ବାଇପାସ୍ ରୋଡ ଆର୍ ହେଟା ଆମର୍ ଗାଁ। ଦେଖ, ଏତ୍କି ପାସେ ପାସେ ଅଛେ ପୁରା, ଇନୁ ବଡ଼ ବଡ଼ ଗାଡ଼ି ମାନେ ଯିବା। ଆର୍ ଆମେ ଇଆଡ଼ୁ ସର୍ଟକଟ୍ ମାରୁଛୁଁ, ଆମର୍ ମନ୍ଦିର୍ ଆଡ଼ୁ ଆମର୍ ଘରକେ ଯାଉଛୁଁ। ତ ଏବେ ଆମେ ଆଇଲୁ ଗାଁରୁ। ଆର୍ ବାବୁ, ନାନାର ବାହା କେନ୍ତା ଲାଗଲା? ବନେ ଲାଗଲା? ବନେ ଲାଗଲା ବୋଲୁଛି। ହେଁ? ବନିଆ ଲାଗଲା। ବଣିଆ ଲାଗଲା? ବନିଆ ଲାଗଲା। ବଣିଆ ଲାଗଲା ନା କେଁ? ବନିଆ ଲାଗଲା। ହଏ, ହଏ, ଜାନଲି ନା।